ଦେବ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ସ୍ୱାଗତ କରୁଛେଁ ଦେବାଶିଷ। ଆଜି ଆପଣଙ୍କର ଲାଗି ବହୁତ ଦିନ ପରେ ଗୁଟେ ଭିଡ଼ିଓ ବନାବାର୍‌କେ ଯାଉଛେଁ। ତ ଶୀତ୍ ଦିନରୁ ରକ୍ଷା ପାଇବାର୍ ଲାଗି ଖାସ୍ କରି କରି ଲୋକ୍ ଜ୍ୟାକେଟ୍, କମଲ, ସ୍ୱେଟର, ମଫଲର ଏନ୍ତା ଜିନିଷ୍ ପିନ୍ଧଲା ବେଲେ ଇନୁ ସମକୁ ଦେଖବାର୍‌କେ ମିଲୁଛେ ଖାଲି ଦିହେଁ ଖେଲୁଛନ୍। ତ ଶୀତ୍ ଦିନେ ଇ ବ୍ୟାଡମିଣ୍ଟନ ଖେଲଟା ଜରୁରୀ। ତ ଶୀତ୍ ଦିନର୍ ଖେଲ୍ ହିସାବେ ବ୍ୟାଡମିଣ୍ଟନ ଖେଲ୍‌କେ ବାଛି କରି ଆଜ୍ ଆଇସଛନ୍ ଥୁଆପାଲିନୁ ଗୁଟେ ଭାଇ ତିନ୍ ଚାର୍ଟା। ତ ସେମାନେ ବି ଖେଲି ଆଇସଛନ୍। ଦେଖୁନ୍, କିହେ ସ୍ୱେଟର ନା ଲଗେଇ, କାହାକୁ ଜ୍ୟାକେଟ୍ ନା ଲାଗି, କାହାକେ ସ୍ୱେଟର ନା ଲାଗି। ତ ଥଣ୍ଡା ତ ନିଶ୍ଚିତ ଭାବେ ଏଥି ଜାନଲା ଯେ ଥଣ୍ଡା ତ ବିଲକୁଲ ନାଇଁ ହେବାର୍, ସମକେ ଝାଲ ଗମଗମେଇ ଗଲାନ। ତ ମେଚ୍ ବି ଦେଖୁନ୍ କେନ୍ତା ମଜା ଲାଗୁଛେ। ଥୁଆପାଲିନୁ ଆଇସଛନ୍ ଯୁଡ଼େ ଭାଇ, ଆଉ ଗୁଟେ ଭାଇଟେ ବାହାରେ ଖେଲି ସାରିଲେନ, ବସିଛନ୍ ଦୁଇ ଭାଇ, ତାକର୍ ବି ଟିକେ ପ୍ରତିକ୍ରିୟା ରଖମା। ତ ସୁନ୍ଦର ମାଡ଼ ଦେଇକରି ନିଜର ଦଲକେ ଦେଉରଗଡ଼ ଭିତରେ ରପ୍ ତପ୍ ଛୁଆ ବି କମ୍ ନାଇନ। ସଚିନ ଗୁରୁ, ଯାକର ଗୁଟେ ଚାଟ୍‌ର ଠେଲା ବି ଅଛେ ଆଉ ଖୁବ୍ ସୁନ୍ଦର ଖେଲୁଛନ୍, ଚମତ୍କାର ଖେଲ୍। ଦେଖୁନ୍ କେନ୍ତା। ସିଆଡ଼ୁ ମାରବାର କଥା, ଇଆଡ଼େ ମାଡ଼ ପଡ଼ିଗଲା। ପଏଣ୍ଟ ଉପରେ ପଏଣ୍ଟ, ବିଟୁ ଭାଇର ମାଡ଼। ଥୁ। ସର୍ଭିସରେ ଯଦି ପଏଣ୍ଟ ଦବ ବୋଲେ ନିଶ୍ଚିତ ଭାବରେ ଦୁଃଖର କଥା। ପ୍ୟାରାଲେଲ ମାରବାର ଚେଷ୍ଟା। ଏନ୍ତା ଦୌଡ଼ା ଧୂପା କଲେ କାଣା ଶୀତ୍ କରବା? ସ୍ମାଶ ଦେବାର ଚେଷ୍ଟା ହେଲେ ନେଟ୍ ତ ଧରେ, ହେଲେ ପଏଣ୍ଟ ପାଇଲେ ଥୁଆପାଲି। ପତ୍ରାପାଲି ଭର୍ସେସ୍ ଥୁଆପାଲି ଭିତରେ ଇହାଦେ ଗୁଟେ ଶାନଦାର ଫ୍ରେଣ୍ଡସିପ୍ ମ୍ୟାଚ୍। ଥୁଆପାଲିନ ମନୋଜ ଦା, ଆମର ରନ୍ଧନିଆ ବୋଇଲେ ଜାନବେ ସବ୍, ଯେ କି ଆମର ପତ୍ରାପାଲି ଶିବ ମନ୍ଦିରନୁ ଶିବରାତ୍ରି ବେଲେ ରାନ୍ଧି ଆସନ୍, ଖେଲି ଆସନ୍। ମିସ୍ ହେଇଗଲା ସେଟା ଭିଡ଼ିଓରେ, ବହୁତ ତାପଡ଼ି ପିଟି ନେଲେ ଏନ୍ତା ସଟ୍ ମାରିଲେ। ଯେଟା ବିଟୁ ଭାଇ ଆଉ ଏଟା ଆମର ନୂଆ କୁନି ସିତାରା ସଚିନ। ତାର୍ ଖେଲ୍ ବହୁତ ଭଲ୍ ହଉଛେ ଦିନେ ଦିନକେ। ତ ଗୁଟେ ମ୍ୟାଚ୍ ସରି, 2 ନମ୍ବର ମ୍ୟାଚ୍ ହେବା। ତ ଇହାଦେ ଖେଲିକରି ଆସଲେନ ଆମର ରନ୍ଧନିଆ। ତ ବର୍ତ୍ତମାନ ଖେଲିକରି ହଁ, ଖେଲିକରି ଅଛନ୍। ଖେଲି ସାରିଲେନ, ଇହା ଦୁଇ ତିନି ପଦ କଥା ଲାଗ୍ମା। ତ ଇହା ପାଏନ୍ କାନ୍ ଟିକେ ପିଉଛନ୍, ପାଏନ୍ କାନ୍ ପିଇ ସାରୁନ୍। ଦେବ ଅଫିସିଆଲକେ ସ୍ୱାଗତ କରୁଛେଁ ମୁଇଁ ଦେବାଶିଷ। ଆଉ ଇହାଦେ ଖେଲିକରି ଆସଲେ, ପିଣ୍ଟୁ ଦା ସାଙ୍ଗେ ଖେଲଲେ, କେନ୍ତା ଲାଗଲା? ବହୁତ ଭଲ ଲାଗଲା। ଆଉ କେବୁନୁ ଦାଦା ଖେଲଲେନ? ମୁଇଁ ଇଟା ହେଇଗଲାନ 10-12 ବରଷ ହେଲାନ ଖେଲି। ଇ ଶୀତ୍ ଦିନେ ଖେଲବାରଟା ମଜା ଟିକେ ଅଲଗା ଏ। ବହୁତ ମଜା ଆଏ। ଆପଣ ତ କିହେ ଜ୍ୟାକେଟ୍, ସ୍ୱେଟର, ଶାଲ୍ କିଛି ନାଇଁ ଧରି, ଥଣ୍ଡା ତମକୁ ନାଇଁ ଲାଗବାର୍? ଖେଲଲେ ତ ଗରମ ହେଇଯାଉଛେ ପୁରା ବଡି ଆର୍। ଝାଲ ଦେଇ ନଉଛେ ଦେଖୁଛୁଁ। ତ କାଣା କହେବେ ଇ ଦର୍ଶକ ମାନଙ୍କୁ ମୋର୍ ଇ ଖେଲ୍, ଆପଣଙ୍କର ଖେଲ୍ କେ ନେଇକରି? ଖେଲ୍ କେ ନେଇକରି କାଣା, ଏଇଟା ବହୁତ ବଢ଼ିଆ ଖେଲ୍ ହେ, ଯେନ୍ତିକି ବଡିର ଟୋଟାଲ ପାର୍ଟସ ୱାର୍ମ ଅପ୍ ହେଇପାରସି। ଯେନ୍ତି ବି ପ୍ରୋବ୍ଲେମ୍ ଥିଲେ ବି ବହୁତ ସଲ୍ଭ ହେବାର ସମ୍ଭାବନା। କାଏଁ ଦେଲେ ରକ୍ତ ସଞ୍ଚାଳିତ ବହୁତ ହେସି ଏଥି। ତ ଇ ଖେଲ୍‌କେ ନେଇକରି ଆମର୍ ସାଙ୍ଗେ ଅଛନ୍, ମୋର୍ ପିଣ୍ଟୁ ଦା ଅଛନ୍, ତାହାକୁ ବୁଝମା ତାକର୍ ନୁ। ଇ ଖେଲ୍ ତ ଦା କାଣା କାଣା ସବୁ ଆମର୍ ଭଲ୍ ରହେସି, କହୁନ୍ ଟିକେ। ବେନିଫିଟ୍ ବହୁତ ସାରା ହେ। ଆଉ ଯେନ୍ତା କି ଦାଦା କହିଲେ, ଆମର୍ ଏକ୍ସରସାଇଜ୍ ମାନେ ସବୁ ବଡି ପାର୍ଟସ୍ ହେସି, ତାର୍ ସାଙ୍ଗେ ଏଣ୍ଟରଟେନମେଣ୍ଟ ବି ହେସି, ତାର୍ ସାଙ୍ଗେ ଟାଇମ୍ ପାସ୍ ବି ହେସି, ଥଣ୍ଡା ପଲେଇ ଆଏସି। ଆଉ ମୁଇଁ ଅନୁରୋଧ କରମି ସବୁ ଭାଇମାନଙ୍କୁ, ଯେନ୍‌ମାନେ ବି ୟଙ୍ଗ ମାସ୍ ଅଛନ୍, ବେଲବୁଡ଼ା ଘାକେ ସମସ୍ତେ ବ୍ୟାଡମିଣ୍ଟନ ଖେଲୁନ୍। ଯେନ୍ତା ଆମର୍ ୟଙ୍ଗର ପ୍ଲେୟାରମାନେ ଆମର ବାହାରୁଛନ୍, ସମସ୍ତେ ଏଖୁ ଷ୍ଟାର୍ଟ କରବେ ଟିନେଜ୍ ନୁ ବେଲେ କାଲି କି ଯେ ପ୍ରମୋଦ ଭଗତ ଏନ୍ତା ବଡ଼ ପ୍ଲେୟାର ବି ହେଇପାରବେ। ଯଦି ସମସ୍ତେ ଚେଷ୍ଟା କରୁନ୍, ସନ୍ଧ୍ୟା ବେଲି ଘାଏ ସିରିୟସଲି ପ୍ରାକ୍ଟିସ୍ କରୁନ୍। ଧନ୍ୟବାଦ ଦା, ଆପଣ ସମକୁ ଆମର୍ ଦର୍ଶକମାନଙ୍କୁ ଏତେ କଥା ଶିଖାଲେ, ଆର୍ ଖେଲ୍ ବି ଜାନଲା ଆମେ କେନ୍ତା ଖେଲ୍ ହଉଛି ଯେ। ତ ବହୁତ ଦୂର ଦେଖି ଆଉଛନ୍ ବି ପିଲାମାନେ। ବାକି ଆଜ୍ ଆମର୍ ଗୁଟେ ଫ୍ରେଣ୍ଡସିପ୍ ମ୍ୟାଚ୍ ଏ, ହେତେ ଭିଡ଼ ନାଇନ। ବାକି ଆମର୍ ଟୁର୍ଣ୍ଣାମେଣ୍ଟର ଭିଜୁଆଲ ମୁଇଁ ଆପଣଙ୍କର ସାଙ୍ଗେ ସିଓର ଲାଇଭ୍ କରମି ମୋର୍ ୟୁଟ୍ୟୁବରେ, ଯେହେତୁ ଆମରଟା ଚ୍ୟାନେଲ୍ ମନିଟାଇଜ୍ ହେବାର୍ କେ ଉପରେ ଅଛେ, ତ ଲାଇଭ୍ ଅପସନ୍ ଦେଇ ସାରିଲାନ, ତ ଲାଇଭ୍ କରି ହଉଛେ। ତ ନିଶ୍ଚିତ ଭାବେ ଆପଣଙ୍କର ସେ ଥର ଲାଇଭ୍ କରମି, ଗୁଟେ ଦିନ ଷ୍ଟ୍ରିମ୍ ବନାମା। ଆଉ ଅଧିକ ନୁ ଅଧିକ ଜଡ଼ିତ ହେମା। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍ ଏବ୍ ତକ୍ ସବସ୍କ୍ରାଇବ୍ ନାଇଁ କରୁନ୍, ନିଶ୍ଚିତ ଭାବେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର ବି କରୁନ୍। ଧନ୍ୟବାଦ। ଜୟ ମା ସମଲେଇ।